ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ସୋନପୁର ରେଲୱେ ଷ୍ଟେସନ୍ ଆଉ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର ରେଲୱେ ଷ୍ଟେସନ୍ ହିସାବରେ ତାର୍ ମହତ୍ତ୍ୱ ବହୁତ ବେଶୀ ଆମର୍ ସୋନପୁର ରେଲୱେ ଷ୍ଟେସନର। ଆଉ ଇ ଭିତରେ ସୋନପୁର ରେଲୱେ ଷ୍ଟେସନରୁ ଆପଣମାନେ ସମସ୍ତେ ଜାଣିଥିବେ, ଭାରତର ଯଶସ୍ୱୀ ପ୍ରଧାନମନ୍ତ୍ରୀ ପୁରୀରୁ ସୋନପୁର ଆଉ ସୋନପୁରରୁ ପୁରୀ ଗୋଟେ ୱିକଲି ଏକ୍ସପ୍ରେସକେ ଉଦ୍ଘାଟନ କରିଛନ୍ ଆଉ ସେଟା ସୁରୁଖୁରୁରେ ଚାଲିଛେ। ଆଉ ଆମେ ଏତାର୍ ଭିତରେ ବହୁତ ଥର ସୋନପୁର ରେଲୱେ ଷ୍ଟେସନର ଭିଡ଼ିଓ ବନେଇଛୁଁ। କିଛି କିଛି ନୂଆ କାମ ହଉଛେ କାଁ ଦେଖାବାର୍ ଲାଗି ଆପଣମାନଙ୍କୁ। ଆଉ ରେଲୱେ ଷ୍ଟେସନ ଇନାଗୁରେସନ୍ ହେବାର ପୂର୍ବରୁ ଯେନ୍ତା ଯୁଦ୍ଧକାଳୀନ ଭିତ୍ତିରେ କାମ ଚାଲିଥିଲା, ବର୍ତ୍ତମାନ ସେ ରଫ୍ତାରରେ କାମ ନାଇଁ ଚାଲି, ଆର୍ ବହୁତ କାମ ବାକି ଅଛେ। ଆପଣମାନେ ଦେଖୁନ୍, ଷ୍ଟେସନର ପାସେଞ୍ଜର ସେଡ୍ ନୁ ଆମର୍ ଫୁଟ୍ ଓଭର ବ୍ରିଜ୍, ଇଟା ଇନ ପେଭର ବ୍ଲକ୍ ଲାଗବାର କଥା, ଟାଇଲ୍ସ ଲାଗବାର କଥା, ଯେନ୍ଟା କି ବର୍ତ୍ତମାନ ତକ୍ ନାଇଁ ଲଗାବାର ତାଲି। ଆଉ ଷ୍ଟେସନ ବିଲ୍ଡିଂ ତାର୍ ମାନେ କଲର୍ ଚେଞ୍ଜ କରି କରି ନୂଆ କଲର୍ ଗୁଟେ ଲଗା ହଉଛେ। ଖୁସିର୍ କଥା, ପ୍ରତ୍ୟେକ ଭଲ୍ କାମକେ, ପ୍ରତ୍ୟେକ ନୂଆ କାମକେ ଆମେ ଜଣେ ରେଲୱେ ଲଭର୍ସ ହିସାବେ ବହୁତ ପସନ୍ଦ କରସୁଁ। ଆଉ ଦେଖୁଛେଁ, ଭିଉଅର୍ସ ମାନେ କମେଣ୍ଟ ବକ୍ସରେ କମେଣ୍ଟ ମାନେ ଦଉଛନ୍ ଯେ ସୋନପୁର ରେଲୱେ ଷ୍ଟେସନରେ, ସୋନପୁର ଷ୍ଟେସନରୁ ଖାସ୍ କରି କରି ବର୍ତ୍ତମାନ ପ୍ୟାସେଞ୍ଜର ନାଇଁ ହେବାର୍। ଆଉ ପ୍ୟାସେଞ୍ଜର ନାଇଁ ହେବାର୍ ସବୁଠାନୁ ବଡ଼୍ କାରଣ ହଉଛେ ଯେ ସୋନପୁର ରେଲୱେ ଷ୍ଟେସନ ସୋନପୁର ଟାଉନ ଠାନୁ 5-6 କିଲୋମିଟର ଦୁରିଆ ଅଛେ, ଯେନ୍ଟା କି ପ୍ରତ୍ୟେକ ଟାଉନରେ ଏନ୍ତା ହେସି ପହଲା ପହଲା। ଆଉ ଯେହେତୁ 5-6 କିଲୋମିଟର ଦୁରିଆ ଅଛେ, ଆଉ ସେଥିର୍ ଲାଗି ଲୋକମାନଙ୍କର ଟିକେ ଅସୁବିଧା ହଉଛେ ଯିବା ଆସବାର୍ରେ, ଯେନ୍ଟା କି ସେମାନେ ଆମର୍ ରେଲ୍ ସର୍ଭିସକେ ଠିକ୍ ହିସାବେ ୟୁଜ୍ ନାଇଁ କରି ପାରବାର୍, ଯେନ୍ ମଜା ନେବାର୍ କଥା ସେ ମଜା ନାଇଁ ନେଇ ପାରବାର୍। କିନ୍ତୁ ଆସ୍ତେ ଆସ୍ତେ ଦେଖୁନ୍ ଯେ ବର୍ତ୍ତମାନ ତ ସୋନପୁରରୁ ଆମର୍, ସରି, ବଲାଙ୍ଗୀରରୁ ସୋନପୁର ତକ୍ ଓନ୍ଲି 47 କିଲୋମିଟର, ଯେନ୍ଟା କି ପାସେଞ୍ଜର ଟ୍ରେନ୍ ତିନିଟା ଚାଲିଛେ। ଆଉ ଗୁଟେ ୱିକଲି ଏକ୍ସପ୍ରେସ୍ ଚାଲିଛେ, ଗୁଟେ ସୁପରଫାଷ୍ଟ ଏକ୍ସପ୍ରେସ୍ ଚାଲିଛେ। ଯେତେବେଲେ ଏଟା ଏକ୍ସଟେନସନ୍ ହେବା ଆମର ଅପ୍ ଟୁ ବୌଦ୍ଧ ରେଲୱେ ଷ୍ଟେସନକେ, ଯେତେବେଲେ ଏତାର୍ କଭରେଜ୍ ନେଟୱାର୍କଟା ବଢ଼ିଯିବା, ସେ ଟାଇମ୍ରେ ବୋଧହୁଏ ବୌଦ୍ଧ ବି ଯେହେତୁ ଗୁଟେ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର, ଆଉ ବୌଦ୍ଧ ଠାନୁ ଯଦି ବି ଭୁବନେଶ୍ୱର ସେ ସାଇଡ଼୍ରୁ ପାଖ୍ ପଡ଼ବା, ପୁରୀ ସେ ସାଇଡ଼୍ରୁ ପାଖ୍ ପଡ଼ବା, ସେମାନେ ରେଢ଼ାଖୋଲ ଗଲେ ଆରାମରେ ଟ୍ରେନ୍ରେ ଯାଇପାରବେ। ଫିର୍ ବି ଯେହେତୁ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଯେନ୍ ତାର୍ ପରିକଳ୍ପନା ଯେନ୍ ବନା ହେଇଥିଲା, ଆମର ଇ ସାଇଡ଼୍ରୁ ବଲାଙ୍ଗୀରରୁ ମାନେ ସୋନପୁର, ବୌଦ୍ଧ, ଦଶପଲ୍ଲା ଇ ସାଇଡ଼୍ରୁ ଲୋକମାନେ ଯେତେ ଦିନ ତକ୍ ଯାଆସ କରି ନାଇଁ ପାରବେ, ସେତେ ଦିନ ତକ୍ ଇ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ପରିକଳ୍ପନା ସଫଲ ନାଇଁ ହୁଏ। ଆଉ ଯେତେ ତେଜ୍ ରଫ୍ତାରରେ ଇନର୍ କାମ କମ୍ପ୍ଲିଟ୍ ହେବା, ବର୍ତ୍ତମାନ ଦେଖୁନ୍ 75 କିଲୋମିଟର୍ସର କାମ ବର୍ତ୍ତମାନ ଚାଲିଛେ, ଯେନ୍ଟାକି ସୋନପୁରରୁ ଅପ୍ ଟୁ ପୁରୁଣା କଟକ। ଆଉ ଇ 75 କିଲୋମିଟର୍ସର କାମ ସରିଗଲା ପରେ ପରେ ବୋଧହୁଏ ବଲାଙ୍ଗୀରରୁ ଯେନ୍ ଟ୍ରେନ୍ ମାନେ ସୋନପୁର ଆସୁଛେ, ସେ ଟ୍ରେନ୍ ମାନେ ଏକ୍ସଟେନସନ୍ ବି ହେଇପାରେ ଅପ୍ ଟୁ ପୁରୁଣା କଟକ କିମ୍ବା ବୌଦ୍ଧ। ଆଉ ତାର୍ ପରେ ପ୍ୟାସେଞ୍ଜର ବଢ଼ବାର୍ ସମ୍ଭାବନା ଅଛେ। ଆଉ ଯେହେତୁ ସୋନପୁରରୁ ମାନେ ଜଣେ ପୁରୀ ଭୁବନେଶ୍ୱର ଗଲେ ପୁରା ବୁଲିକିରି ଯିବାର୍କେ ପଡୁଛେ, ବହୁତ ଡିଷ୍ଟାନ୍ସ ହଉଛେ, ସେଥିର୍ ଲାଗି ପ୍ୟାସେଞ୍ଜର ଯେତେ ହେବାର୍ କଥା ସେତ୍କି ନାଇଁ ହେବାର୍ ବର୍ତ୍ତମାନ ସୁଦ୍ଧା। ଆଉ ଆଶା ଯେ ଭବିଷ୍ୟତରେ ଇ ଦୁହି ଟ୍ରେନ୍, ଆମର୍ ଇ ଇଣ୍ଟରସିଟି ସୁପରଫାଷ୍ଟ ଏକ୍ସପ୍ରେସଟା ଆଉ ୱିକଲି ଏକ୍ସପ୍ରେସ ଯେନ୍ ଅଛେ ପୁରୀ, ଆମର୍ ସୋନପୁର ୱିକଲି ଏକ୍ସପ୍ରେସ, ଏଥିରେ ବହୁତ ପାସେଞ୍ଜର ହେବେ। ଆଉ ଦେଖୁନ୍, ଇଆଡ଼େ ଆମର୍ ଦୁଇଟା ଟ୍ରେନ୍ ପୁରୀ ଆଉ ସୋନପୁର, ସୋନପୁର ପୁରୀ ଏକ୍ସପ୍ରେସ। ତାପରେ ଏଇ ଜାଗାରେ ଆମର୍ ସୋନପୁର ଭୁବନେଶ୍ୱର ଇଣ୍ଟରସିଟି ସୁପରଫାଷ୍ଟ ଏକ୍ସପ୍ରେସ। ଆଉ ଇଆଡ଼େ ସାଇଡ୍ ଲାଇନ୍ରେ ଆମର୍ ସୋନପୁର ବଲାଙ୍ଗୀର ପାସେଞ୍ଜର ଟ୍ରେନ୍, ଯେନ୍ଟା ସାଇଡ୍ ଲାଇନ୍। ଆଉ ଦେଖୁନ୍, ଇ ଜାଗାରୁ ଆମେ ଫୁଟ୍ ଓଭର ବ୍ରିଜ୍ରୁ ଯେନ୍ ଭିଡ଼ିଓ ବନଉଛୁଁ, ଇ ଜାଗାରୁ ଦେଖୁନ୍, ଟିକେ ଆଗେ ଆମର୍ ଛିନଛାନ ଡୁଙ୍ଗରି। ଆଉ ଯେନ୍ ଛିନଛାନ ଡୁଙ୍ଗରିରେ କି ଆମର୍ ରୋଡ୍ ଓଭର ବ୍ରିଜ୍ଟେ ବନୁଛେ, ଟାଉନ୍କେ କନେକ୍ସନ୍ କରବାର୍ ଲାଗି, ଟାଉନ୍ର ଲୋକମାନଙ୍କର ସାଙ୍ଗେ ଜୁଡ଼ବାର୍ ଲାଗି, ସେଟା ଇନକମ୍ପ୍ଲିଟ୍ ଅଛେ। ଆଉ ସେଟା କମ୍ପ୍ଲିଟ୍ ହେଲା ପରେ ଆମର୍ ସୋନପୁର ଟାଉନ୍ରୁ ଲୋକମାନେ ଆସବା ଷ୍ଟେସନ୍କେ ବହୁତ ସୁବିଧା ହେବା। ଜଲ୍ଦି ଜଲ୍ଦି ହେଲେ ଭଲ୍ ହେତା ବୋଲି ଆମର୍ ଆଶା। ଆଉ ଦେଖୁନ୍, ଷ୍ଟେସନ୍ ବିଲ୍ଡିଂକେ ପୁରା ନୂଆ ରୂପ ଦେବାର୍ ଲାଗି ଚେଷ୍ଟା କରାଯାଉଛେ। ଏ ସାଇଡ୍କେ ଦେଖୁନ୍। ଆପଣମାନଙ୍କର ସମସ୍ତଙ୍କର ମନେ ଥିବା ଯେ ଗଲା ବର୍ଷ ଏନ୍ତା ଟାଇମ୍ରେ କେତେ କାମ ହେଇଥିଲା, ଆଉ ବର୍ତ୍ତମାନ ସୋନପୁର ରେଲୱେ ଷ୍ଟେସନର ପୋଜିସନ୍ କାଣା। ବହୁତ ଖୁସି ଲାଗୁଛେ। ବହୁତ ଲେଟ୍ ହେବା ବୋଲି ସମସ୍ତେ ଭାବୁଥିଲେ, ଅନୁମାନ କରୁଥିଲେ, କିନ୍ତୁ ବହୁତ ଖୁସିର କଥା ଯେ ସୋନପୁର 2024 ମସିହାର ଫାର୍ଷ୍ଟ ହାଫ୍ରେ ଏକା ରେଲୱେ ସର୍ଭିସ ପାଇଗଲା। ଆଉ ବର୍ତ୍ତମାନ ବୌଦ୍ଧ ଜିଲ୍ଲାକେ ଯେହେତୁ ଫୋକସ୍ କରି କରି କାମ ବଢ଼ା ହଉଛେ, ତେଜ ରଫ୍ତାର କରାହଉଛେ, ଆଶା କରାଯାଉଛେ ବହୁତ ଜଲ୍ଦି ଆମର୍ ବୌଦ୍ଧ ତକ୍ ରେଲ୍ ସେବା ଆରମ୍ଭ ହେବା। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।